ଆଉ ଭିଡିଓକେ ଲାଇନ୍ ମାର। ତ hey guys, welcome to my first ବାଇଗନ୍। Welcome to my first shot. Welcome to my first vlog. ହଁ, ଇଟା ଠିକ୍ ଅଛେ। Welcome to my first vlog. ତ ଗାଇସ୍, ଇଟା ମୋର୍ ଫାର୍ଷ୍ଟ ଭ୍ଲଗ୍ ଏ। ମୁଇଁ ଇଟା ଆମର୍ ବାଏର୍ ଦିକା ଆଇଛେଁ, ଦେଖି ପାରୁଥିବ ଆମର୍ ବାଏର୍, ଇଟା ଆମର୍ ଘରର୍ ବାଏର୍ ଦିକା। ଆଉ ଯଦି ଚ୍ୟାନେଲ୍ରେ ନୂଆ ଆଇଛ ବୋଇଲେ ଚ୍ୟାନେଲ୍କେ कैसे कैसे लोग रहते हैं यार यहाँ पर। ସବସ୍କ୍ରାଇବ୍ କର। चल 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 चल। ଆଉ ଭିଡିଓକେ ଲାଇନ୍ ମାର। ଲାଇକ୍ तू समझा? नहीं, तू समझा नहीं। କାଏଁ କହେସନ୍ ଇ ଆଙ୍ଗ୍ଠି ଚିହ୍ନାକେ? ହଁ, ଲାଇକ୍ କର। ଗାଇସ୍, ମୁଇଁ ତମକେ ମାନକେ ବତେଇ ଦଉଛେଁ କି ଇଟା ଇ ଚ୍ୟାନେଲ୍ ଥିକା ଫାର୍ଷ୍ଟ ଭ୍ଲଗ୍ ନୁହେଁ, ଜଷ୍ଟ ଫନି ଭିଡିଓ ଲାଗି ବନେଇଛେଁ। ଆଉ ଏନ୍ତା ନୂଆ ନୂଆ ଫନି ଭିଡିଓ ମୁଇଁ ବନଉଥିବି ଆପଣମାନଙ୍କର ଲାଗି। ଆଉ ଭିଡିଓଟା ଭଲ୍ ଲାଗିଛେ ହେଲେ ଭିଡିଓକେ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ତ thanks for watching, bye.